ହ୍ୟାଲୋ ଗାଇଜ୍, ଗୁଡ୍ ଇଭିନିଂ। ଦେଖୁନ୍, ଇଟା ମୁଇଁ ଜହ୍ନି ଚାଷ୍ କରିଛେଁ, ଆରୁ କଷି ତ ବଢ଼ିଆଁ ଧରିଛେ ଜହ୍ନି, ଠିକ୍ ହେଇଛେ। ଟିକେ ଟିକେ କିହ୍ରା ଭିତରେ ଗୁଟେ ଗୁଟେ ହେଇଯାଉଛେ, ବୋଧେ ବର୍ଷା ଲାଗି ଲାଗୁଛେ। ଆର୍ କାକେର୍ ବି ଭଲ୍ ହେଇଛେ, କାକେର୍ ଟିକେ ବି କରିଛୁଁ, ଇଟା ଖାଏବାର୍ ଲାଗି ଖାଲି କରିଛୁଁ, ଆରୁ ଭଲ୍ ହେଇଛେ। ମୁଇଁ ଯେନ୍ ରେଟ୍, ଯେନ୍ ଆକାଶ ଛୁଆଁ ବୋଲୁଛନ୍, ସତ୍ କଥା, ବହୁତ୍ ରେଟ୍ ହେଇଯାଇଛେ। ଏବେ ଦିନେ ବଲାଙ୍ଗୀର୍ ଯାଇଥିଲୁଁ, ଡେଲି ମାର୍କେଟ୍ ନେ ଶସ୍ତା ହେଇଥିବା, ସନ୍ଧ୍ୟାରେ ବୋଲି ଯାଇଥିଲୁଁ ବେଲେ, ସେନେ ଜାଣା ପଚରି ଦେଲେ ବି 120 ଟଙ୍କାରୁ କିଛି କମ୍ ନାଇଁ ଥାଏ। ତ ଆପଣମାନଙ୍କୁ ସମକୁ କହେମି ଯେ ଆପଣମାନେ ସମସ୍ତେ ଟିକେ ଟିକେ କିଛି ନା କିଛି ଘରର୍ ବାରି ଯୋଗଉନ୍, ଯେ ଘରର୍ ତୁନ୍ ଚଲବା, କମ୍ ସେ କମ୍ ତୁନ୍ ଚଲବା, ବିକବାରଟା ଛାଡ଼ି ଦଉନ୍। ଆର୍ ସମସ୍ତେ କରୁନ୍, ପୁରା ଜହ୍ନି ଟିକେ ହେଲା, କର୍ଲା, ଗୁଟେ ମନ୍ଦା କର୍ଲା ବି ଖାଇ ନି ପାରୁନ୍। ଆରୁ ଜହ୍ନି, କର୍ଲା, କାକେର୍, ଭେଣ୍ଡି ସବୁ ଟିକେ ଟିକେ କରୁନ୍। ଆର୍ ଦେଖୁନ୍, ବର୍ଷା ଲାଗି ଟିକେ ବେଶୀ ବର୍ଷା ହେଇଛେ ବେଲେ ଟିକେ ଗୁନ୍ଦଲେଇ ଦେଇଛେ, ନହେଲେ ଚାଷ୍ଟା ଭଲ୍ ହେଇଛେ। ଆପଣମାନେ ବି କରୁନ୍। ଧନ୍ୟବାଦ।